ଦୁଇଟା ବାହାରୁଛନ୍, ନିନିର ବାର୍ଥଡେ ଆଜି କିନି, ହେଥିର୍ ଲାଗି। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଚାଲୁନ୍ ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଏଇଟା ଆମର ପୂଜା ଘରରୁ ମୁଇଁ ଆଜି ଭିଡ଼ିଓ ଟିକେ ଷ୍ଟାର୍ଟ କରିଦେଲି। ଆରୁ ଆଜି ହଉଛେ କାଁ ବାର ଗା, ରବିବାର, ତାରିଖ ହଉଛେ 8 ତାରିଖ। ଆରୁ ଆଜି ହଉଛେ ନିନିର ବାର୍ଥଡେ। ଆପଣମାନେ ସମସ୍ତେ ମୋର୍ ନିନି ମାକେ ଆଶୀର୍ବାଦ କରୁନ୍। ସେ ଗୁଟେ ଭଲ୍ ମଣିଷ ହଉ, ସବୁଆଡ଼ୁ ଭଲ୍ ମଣିଷ, ପଢ଼ା ଶୁଣା, ଲୋକକୁ ବ୍ୟବହାର ପତର, ସେବା, ଏନ୍ତା ସବୁ ଜିନିଷରେ। ଖାଲି ଚାକିରି ବାକିରି କରି କରି, ପାଠ ପଢ଼ି କରି, ଚାକିରି ବାକିରି କରି କରି ଭଲ୍ ମଣିଷ ହେଲେ ନି ହୁଏ। ସବୁ ଆଡ଼ୁ ଥିଲେ ଯେତେ, ତାର୍ ମାନେ ଲୋକଙ୍କ ପ୍ରତି ଦୟା, କ୍ଷମା, ଏଇ ଜିନିଷ୍ ମାନେ ବି ସବୁ ଥିଲେ ଯେ ଏନ୍ତା ବ୍ୟବହାର କାଣା ଯେ ଆପଣମାନଙ୍କର ଆଶୀର୍ବାଦ ରହୁ। ଆରୁ ଚାଲୁନ୍, ଇଟା ମନ୍ଦିର ଯିବାର୍ ଲାଗି ଆମେ ବାହାରି ଗଲୁନ। ନିନି ହେଟା ପୂଜା ପୂଜି ବି କରିଦେଲାନ। ସିଆଡ଼େ ତୁଳସୀ ଚଉରା ଚଉରି, ରାଧାକୃଷ୍ଣ ମୂର୍ତ୍ତି ସେ ନିଜେ ରଖିଛେ, ନିଜେ ପୂଜା କରସି ନା, ସେଥିର୍ ଲାଗି। ଇଟା ପୁରା ପୂଜା ଘରେ ଟିକେ ଥିଲି ଯେ ପୁରା ଯେନ୍ ଘୁମ୍ ଘୁମି କରି ଝାଲ୍ ଦେଇଦେଲା ଯେ ନି କହନ। ସବୁ ଜିନିଷ୍ ପତର୍ ରେଡ଼ି ହେଇଗଲାନ। ଆର୍ ଇହାଚିନ୍ ଯିମା ମନ୍ଦିର ଟିକେ। ଆମେ ତ ଯାଇଛୁଁ ଆମର୍ ଗାଁ ମନ୍ଦିର, ଆମର୍ ଗାଁର ମନ୍ଦିର ଏକା ଯିମୁ ଆର୍ ଯାଏସୁଁ ବି ସବୁବେଲେ। ବିଲେକାନି ହଉଛେ ଆମର୍ ଗାଁ, ଆରୁ ସେଟା ରହୁଛୁଁ ସିନା ଆମେ ଡାହିମାଲରେ। ବେଲେ ଏଇଟା ବାହାରି ଗଲୁନ ସମସ୍ତେ। ନିନି ବି ଏଇଟା ରେଡ଼ି ହେଇଗଲାନ ହଳଦିଆ ଡ୍ରେସ୍ ପିନ୍ଧିକରି। ଆର୍ ବାବୁ ବି ସିଆଡ଼େ ବସିଛେ ସୋଫାନେ। ବାବୁ, ଟିକେ ଦେଖେଇବ, ଦେଖେଇବ ରେ। ଦୁଇ ଲୋକ୍ ବାହାରି ଗଲେନ ମନ୍ଦିର ଯିବାର୍ ଲାଗି। ଯାଉଁ ଜଲ୍ଦି ଜଲ୍ଦି, ଲେଟ୍ ବି ହେଇଗଲାନ ଟିକେ। ଖରା ମାସର ଦିନ ନା, ସକାଲ ପଉ ପଉକେ ଉଜାଲା, 7 ବାଜୁ ବାଜୁ କେତେ ଉଜାଲା। ବାହାରି ଗଲୁନ ସବେ, ବାହାରି ଗଲୁନ, ବାହାରି ଗଲୁନ ବୋଲୁଛୁଁ, ବାହାରିବା ନି କିଛି ନି। ମୋର୍ ଜିତିରି ମିତିରି ପିତିରି ହେଇଯାଇଛେ, ଚଲବା। ମୁଡ୍ ସଫା କରିଥିଲେ ତ ଏନ୍ତା ଏକା ହେସି। ସେ ଆଧାର କାର୍ଡ ନେଇ ଦେମା ରେ, ଭଲ୍ ଦିନେ ଭଲ୍ କାମ କର। ଆଧାର କାର୍ଡ ଗୁଡ଼ା ତ ପଡ଼ିଥିଲା ବାଟେ, ପାଇଛୁଁ। ବେଲେ ସେ ଆଧାର କାର୍ଡକେ ହେଟା ବିଲେଇକାନିରଟା ଦୁଇଟା କି କେତେଟା ଯେ, ବେଲେ ହେନ୍ତା ଦେଇଦେମା ବୋଲଛୁଁ ହେଟା। ଫୋନ୍ କରିଥିଲି ମୁଇଁ, ଆଧାର କାର୍ଡରେ ନମ୍ବର ଅଛି, ସେମାନେ ଆନି ଆସ୍ମୁ ବୋଇଲେ। ହେଇଗଲାନ ସପ୍ତାହଟେ, 8-10 ଦିନ, ନି ଆସବାର୍। ବେଲେ ଯାଉଛୁଁ ତ ସେ ଜାଗାକେ କାଇଁ ନି ଦେଇଦେମୁ। ବିଲେଇକାନିର କେତେଟା ଆର୍ ମହିମୁଣ୍ଡାର ଦୁଇଟା ଥିଲା, ଏଇଟା ଫୋନ୍ କଲୁ ଯେ ସେମାନେ ନେଇ ଆସ୍ଲେ। ଆରୁ କାଣା କରବ, ଏନ୍ତା କଥାରେ ବୁଆ। ଏଇଟା କେତେରେ ଦେଖୁଛନ୍ କିନି ଆଧାର କାର୍ଡ? ଏଇଟା ଦୁଇଟା, ପାଞ୍ଚଟା ଆଧାର କାର୍ଡ ମାନେ ବି ଏନ୍ତା ବାଟେ ପଡୁଛେ। ଖୋଲ ଖୁଲା କିଛି ନାଇଁନ ବୋଲୁନ୍ ତ। ଦୁଇଟା ଦିଆ ହେଲାନ, ଦୁଇଟା କେଁ? ହଁ, ଦୁଇଟା ଦିଆ ହେଲାନ, ଏଟା ପାଞ୍ଚଟା ଅଛି, ଦେଇଦେମା। ବିଲେଇକାନିରଟା ଦୁଇଟା ଅଛି ବୋଲେ ଲାଗୁଛେ। ଆରୁ ବାକି ତ କେଉଁଟା ମହିମୁଣ୍ଡାରଟା ଅଛି, ଏଇଟା ହରିଜନ ପଡ଼ାରଟା ବୋଲେ ଲାଗୁଛେ। ହଁ, ନାଗ ଯେହେତୁ ଲେଖା ହେଇଛେ ହରିଜନ ପଡ଼ାରଟା, ଫୋନ୍ କର୍ମା, ଦେଇଦେମା। ଠିକ୍ ଅଛି, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ। ଏଟା ତ ବାର୍ଥଡେ ସେଲିବ୍ରେସନ୍ ଯେନ୍ତା କରସନ୍ ହେନ୍ତା ଆରୁ। ନିନି ତାର୍ ସାଙ୍ଗମାନଙ୍କୁ ଖାଲି ଡାକମି ନ ବୋଲଛି। ପୂଜା ପାଠ ସରିଗଲାନ ଏଇଟା। କହିଛନ୍ ତ ଆଇବେ ନା ବସବେ, ଜାନିଛନ୍। ଖରା ତ ପୁରା ନି କହୁନି, ଚାରି ଲୋକ୍ ଏଟା ଚାପି ହେଇକରି ବସି ରହିଛନ୍, ନାଇଁ ପିଲେ? ଦେଖ ରେ ଟିକେ। ପୁରା ଖାଲି ସୁନସାନ। ନାଇଁ ପରେ। କଲର୍ ଟିକେ ହେଲେ ଆମର୍ ଇ ମନ୍ଦିର ଝକାସ୍ କରବା ପୁରା। ନାଇଁ ବୋ ପିଲା, ପୂଜା କରିଦେମୁ, ତାରପରେ ମନ୍ଦିର ଭିତରକେ ଯିମା। ଆମର୍ ଇନେ ହେଲେ ନା ପୁରା ମସ୍ତ ଲାଗ୍ସି, ବନ୍ଦ ଅଛେ, ପବନ ମାରୁଛେ ପୁରା ନି କହନ। ग्रहणं परमानन्दं कृपया परमेश्वर दिव्यगन्धं समाद्भुतं महापरिमलाद्भुतं। ଭଲ୍ ଲାଗୁଛେ ବାବୁ? ହଏ। କେତେ ଶାନ୍ତି ଲାଗୁଛେ, ନି କହନ, ପୁରା ଯିବାକେ ତ ମନ୍ ନି ଲାଗ୍ବାର୍। କେନ୍ତା କର୍ମା ରେ ପିଲେ କହ? ରହମା କେନ୍ତା ଯେ? ପୁରା ଭଲ୍ ଲାଗୁଛେ ଗୋ ଆଜି। ପୁରା ଭଲ୍ ଲାଗୁଛେ ବୋଲଛେ। ସବୁଆଡ଼େ ସଫା ସୁତର ଫିର୍ କିନି। ଭିଡ଼ ନିନ, ହେଁ? ଇଆଡ଼ୁ ଆସୁଛି, ଭଲ ଲାଗୁଛି। ଇ ଚୌକି ଷ୍ଟ୍ରଙ୍ଗ ନାଇଁ ସେ। ହେଟା ତ ମନ୍ଦିର ଭିତରର୍ ପୂଜା ସରିଗଲା, ବେଲେ ଇଆଡ଼େ ଆଇଲୁ ବାହାରକେ, ବେଲେ ନିନି ଇଟା ତୁଲସୀ ମା'ଙ୍କୁ ସୁନ୍ଦର ମୂର୍ତ୍ତିଟେ ବଏଲା, ବେଲେ ମା'ଙ୍କୁ ଟିକେ ପରିକ୍ରମା କରିଦେ ରେ ମା ବଏଲି, ମୁଡ଼ିଆ ମାର୍ ବଏଲି। ଇଟା ବାବୁ ଫିର୍ ଝିଅ ମୁଇଁ ବି ଫଟୋ ହେମି ବଏଲା, ବେଲେ ମତେ ବି ଫଟୋ କରେଇ ଦିଅ ବଏଲା, କରିଦେଲି। ନିନି ଆର୍ ବାବୁ ଫିର୍ ଆମେ ବି ଦୁଇ ଲୋକକେ ଫିର୍ ଫଟୋ ଗୁଟେ କରିଦେ ବଏଲେ। ଇଟା ଫିର୍ ମନ୍ଦିର୍ ପରିକ୍ରମା ଟିକେ କର୍ମା ଚାଲ ବଏଲି। ଇଟା ଦୁଇଟା ସବୁ ଆରୁ ବୁଲି ବୁଲି ନି ଦେଖିଥେଇ ନା, ବେଲେ ମନ୍ଦିର୍ର ସାଇଡ୍ ମାନକୁ ମୂର୍ତ୍ତି ମାନେ ଅଛେ, ବେଲେ ଛୁଆ ମାନକୁ ଇଟା ବୁଲି ବୁଲି ଚାଲ ପରିକ୍ରମା କର୍ମା ସବୁଆଡ଼େ। ଭିଡିଓରେ ମନ୍ଦିର୍ର ଚାରିଦିଗ୍ ବି ଦେଖେଇଦେମା, ଆର୍ ଯେତେ ଦେବୀ ଦେବତା ମାନେ ଅଛନ୍ ସମସ୍ତଙ୍କୁ ଫିର୍ ତମେ ମାନେ ଦୁଇ ଲୋକ୍ ଜୁହାର୍ କର ବଏଲି। କାଏଁ କାଏଁ ଦେବୀ ଦେବତା ଯେ ବୁଆ ମୁଇଁ ତ ଜାନବାର୍ ନି ଅଧା, ହେଟା ଖାଲି ଗଣେଶ ମହାପ୍ରଭୁକେ ଜାନଲି ନ। ଆରୁ ଇଟା କାଏଁ କାଣା ଯେ ନି ଜାନି ପାରବାର୍ ଟିକେ, ସବୁ ଜିନିଷ୍ କେନେ ଜାନି ହେସି କି ଚିହ୍ନି ହେସି, ଦେବା ଦେବୀ ମାନକୁ ନି ଜାନି ହୁଏ ବି। ଆରୁ ଇଟା ସବୁଆଡ଼େ ଦେଖୁନ୍, ଆମର୍ ବିଲେକାନି ମନ୍ଦିରଟା ମୁଇଁ ଦେଖେଇ ଦେଇଛେଁ। ଇଟା ଗଲି ପୁରା ସେ ମନ୍ଦିର ପରିକ୍ରମା କରବାର୍ ଲାଗି ତ ବଢ଼ିଆ ହେଇଛେ। ଇଆଡ଼େ ଗୁଟେ ଗେଟ୍ ଅଛେ, ଆର୍ ଇଆଡ଼େ ହଉଛେ ମୁଖ୍ୟ ଗେଟ୍ଟା, ସିଂହ ଯେନ୍ ଅଛନ୍ ଦୁଇ ପଟ୍। ଇଟା ହଉଛେ ମୁଖ୍ୟ ଗେଟ୍ ପ୍ରବେଶ ପଥଟା, ଆର୍ ସାଇଡ୍ ମାନକୁ ଫିର୍ ଏଟା ଗେଟ୍ ଗୁଟେ ଗୁଟେ ଅଛେ। ବାକି ନା ଆଜି ଏତେ ଭଲ୍ ଲାଗୁଥିଲା ଯେ କହି ନି ହୁଏ, ପୁରା ଯେତେ ଭଲ୍ ଲାଗୁଥିଲା ଯେ ନି କହନ, ପୁରା ଶାନ୍ତି ଥିଲା। ମନ୍ ନାଇଁ ଅଶାନ୍ତି ଥିବା ବେଲେ ଗାଁରେ ମନ୍ଦିର୍ ହେ, ମୁଇଁ କହେଲି ସେ ବାବୁକେ, ମୁଇଁ ଯଦି ବି ଗାଁରେ ରହୁଥିତି ନାଇଁ ବାବୁ, ଡେଲି ମନ୍ଦିର୍ ଆଏତି, ଆର୍ ଡେଲି ଏନ୍ତା ଫୁରସତ୍ ଦେଖିକରି ଗୋ ଦୁଇପହର୍ ବେଲା ବି ଆଏତି, ବସ୍ତି, ଛନେ ଘଡ଼େ ରହେତି ଆର୍ ଯାଏତି ବଲୁଥିନି। ଏତେ ଭଲ୍ ଲାଗୁଥିଲା। ଗରମର ତ କୌଣସି ଚିହ୍ନ ବର୍ଣ୍ଣ ଏଖା ନି ଥାଇ। ବାହାରକେ ଆସ୍ଲେ ଜଣା ପଡୁଥିଲା ଗରମ, ଆର୍ ଭିତରେ ପୁରା ମୁଟେ ମୁଟେ କିଛି ନି ପୁରା। ସବୁଆଡ଼େ ଚାରିଆଡ଼େ ବେଢ଼ା ବି ଟିକେ ବୁଲିଦେନୁ। ଇଆଡ଼େ ସାଇଡ୍ରେ ପାର୍ଶ୍ୱ ଦେବତା ମାନେ ବି ଅଛନ୍। ଆମର୍ ଛୁଆମାନେ ତ ବୁଲି ବୁଲି ସବକୁ ଦର୍ଶନ କରିଦେଲେନ। ଆର୍ ଛୁଆମାନଙ୍କର ସାଙ୍ଗେ ଆଇବ ବେଲେ ନିହେଲା ଜିନିଷ୍ ମାନେ ବି ଦେଖବ। ବେଲେ ହେଟା ଗୁଟେ ମହାପ୍ରଭୁ ଫିର୍ ଅଛନ୍ ହେନେ, ହେଟା ନି ଦେଖିଥି ଆମେ ଶିବ ମହାପ୍ରଭୁ, ହେଟା ଗୁଟେ ଫିର୍ ଛୋଟଟା ମୂର୍ତ୍ତିଟେ ହେଟା। ଜଣା ନି ପଡ଼ବାର୍ ଇନ, ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରା କରିକି। ସବୁଆଡ଼େ ଏମାନଙ୍କର ଆଁଖ୍ କିନି, ଛୁଆମାନଙ୍କର ଚିଲ୍ ଏନ୍ତା ଆଁଖ୍। ବଢ଼େଟେ ଏରିଆ ଆମର୍ ବିଲେକାନି, ହେଟା କାଲକା ଗୁଡ଼ି ଯେନ୍ ବଲସନ୍। ଏଇଟା ତ ଶିବ ମନ୍ଦିରର ପଛ୍ ସାଇଡ୍ରେ ଅଛେ ମୁଇଁ। ଆର୍ ପିପଲ ଗଛ୍ ଏଟା ମାନେ ପବନ ପୁରା ନି କହନ, ବନ୍ଧାର୍ ଦେଖିନି ଏତେ ମସ୍ତ ଲାଗୁଛେ, ଯିବାକେ ତ ପୁରା ଇଚ୍ଛା ନି ଲାଗବାର୍ ନି କହନ ବା। ରହିଥିଲେ ହେଇଥି ତାରିଖ 4-5 ବଜେ ତକ୍ ଭଲିଆ ଲାଗିଯାଉଛେ ପୁରା। ଏଟା ଇଆଡ଼େ ଗୁଟେ ବି ବାଟ୍ ଅଛେ ଏଟା ପଶବାର୍ ଲାଗି। ଏଇଟା ତ ମନ୍ଦିର ଭିତରେ ମହାପ୍ରଭୁ। ଅଲଗା କେହେନ୍ ମନ୍ଦିରରେ ବି ଇ ଜିନିଷ୍ ନି କରନ୍, ଆମର୍ ବାବୁ ନିକେ ଆଏଲେ ଏନ୍ତା କରସନ୍। ଅଲଗା ଠାନେ ଭିଡ଼, ଅଲଗା ଦିନେ ଭିଡ଼ ଥିଲେ ବି ମଖାସନ୍। ଯେନ୍ ମାନେ ତମର୍ ଭିଡିଓ କଣ୍ଟିନ୍ୟୁ ଦେଖସନ୍, ସେମାନେ ଜାନିପାରବେ ଭିଡିଓ ବି। ଇଟା ଫିର୍ ନିନି ଆର୍ ମୁଇଁ ଫଟୋଟେ ହେଇଦେଲୁଁ, ବାବୁକେ ଉଠେଇ ଦେ ବଏଲୁଁ। ଇଟା ଫିର୍ ଆମର୍ ବାବୁ ତ୍ରିଶୂଲ ଧରିକରି ମୁଇଁ ଫଟୋ ହେମି ଝିଅ ବଏଲା, କାଣା କରବ? ମହାପ୍ରଭୁଟା କେ ହେଟା ହେଥିର୍ ଲାଗି ଡ୍ୟାମେଜଟା ଆଜି ରଖିଦେଇଛନ୍ ରେ, ରଖିଦିଅ। ଏ ରଖିଦିଅ, ରଖିଦିଅ। ପୁନି ଶାଗ୍ ଯେନ୍ତା ହେଇଛେ ଯେ ତୁଲବାର୍ ଲାଗି ଇଚ୍ଛା ଲାଗୁଛେ। ବୁଆ, ଗୁଟେ ବୁଟା ରେ ଇଟା ପିଲେ। ଏଡ଼େ ଗୁଟେ ବୁଟା ଦେଖ, ରନ୍ଧେ ପୁରା। ନେମା ରେ? କାଣା? ଶାଗ୍ କେ? ଚାଲ। ହେଟା କାଁ କରବ ଯେ? ଯୁଁ, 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 ବେଲ୍ ହେଲାନ ବୁଆ। ଭୋକ୍ କଲାନ, ଚାଲ। ଇଟା ଫିର୍ ଆମେ ଦୁଇ ବାପ୍ ଝି ଗୁଟେ ଫଟୋ ହେଲୁ, ନିନି ଉଠେଇ ଦେଲା ଆମକୁ। ଏଇ ଟାଇମ୍ରେ ଆଇଲେ ଭଲ୍ ଲାଗ୍ସି ମନ୍ଦିରକୁ। ଯା ଏନ୍ତା ନି ଲାଗେ ନି ଗୋ। ଇଆଡ଼େ ବଣ୍ଢେଇ ବୁଣ୍ଢା ବି ଦେଇଛ, ସବୁଦିନ ବଣ୍ଢା ସଙ୍ଗେ? ଠିକ୍ କରସ। କିଏ ଇଟା, କାର୍ ଘରର୍ ଗୋ? ଇ ଗାଁର ଏକା। ସେ ଆଧାର କାର୍ଡ ଦେଇଦେମା କେଁ ଯେ ହେମାନଙ୍କୁ? ଆଧାର କାର୍ଡ ଦୁଇଟା ବାଟେ ପଡ଼ିଥିଲା ଯେ ଆନିଛୁଁ ଗୋ, ସେଟା ଦେଇଦେମୁ। ଫୋନ୍ କଲୁନ ଯେ 8 ଦିନ ହେଲାନ, ସେମାନେ କେବେ ଆନି ଯାଇ ନି ପାରୁଛନ୍, ଦେଖ ତ। ଏନୁ ହୋଟେଲକେ ବାବୁ, ଏମାନେ ପୁରା ଭୋକ୍ କରାନ ପୁରା। ଡେଇମା ଛକର ହୋଟେଲକେ ଯାଇଛୁ। ଘରକେ ଗଲେ ଭାତ ଖାଏ ପରେ ବଏଲି ଯେ ମାରଲେନି ମୁଟେ, ଖାଇଲେ ଯେ, ଖାଇଲେ ଯେ ବଏଲି ବଏଲେ ଏଇଟା ଖାଇମୁ ଆର୍ ଯିମୁ। ଖାଲି ଚଉଲ୍ ବରା ନ ଅଛେ। କାଣା ହେଟା ନୁନ୍? ଓ, ହେନ୍ତା ତ। ଇଟା ହୋଟେଲ ଅଛେ ନା, ଇଟା କାର ହୋଟେଲ ରେ ପିଲେ? କହ ନା, କହୁଥିଲୁ ଯେ। କାର ହୋଟେଲ ସୋର କଲୁ? ଆର୍ ସିଆଡ଼ରଟା? ଦୁବା ହୋଟେଲ ଆରୁ ଟାଇଗର ହୋଟେଲ। ଇନେ ବଢ଼ିଆ ବ୍ୟବସ୍ଥା ଅଛେ ଖାଇବା ପିଇବା ଲାଗି। ହେନେ ବି ଥିବା, ଆମେ ଭିତରକେ ଯାଇଛୁଁ କେବେ। ଭଲ୍ ଲାଗୁଛେ କେଁ ରେ? ହେନ୍ତା। ହେନ୍ତା। ଏଇ ହୋଟେଲ ନେ ଖାଲି ଚଉଲ୍ ବରା ଥିଲା ନା, ସେ ହୋଟେଲ ନୁ ଫିର୍ ସିଙ୍ଗଡ଼ା ଘିନି ଆନଲେ ଆଜ୍ଞା, ଆର୍ ଜିଲପି ଆନଲେ। ଏ ହୋଟେଲ ନେ ଖାଏଲୁ। ପହରି ହଉଥିଲା ଯେନ୍। କୁରକୁରି ଦେଲାନ ପଖାଲ ଭାତ ସାଙ୍ଗେ। କାଣା କାଣା ହେଇଛେ? ମାଖନ୍ ରାୟତା ତାର୍ ମାନେ। ଏଟା ମିଲମେକର ଭଜା, କର୍ଲା ଶାଗ୍, ପୁଆଁଲ୍ ଛତି। ପହେଲା ଆଏଜ୍ ଖାଉଛୁଁ ପୁଆଁଲ୍ ଛତି। ଭଲ୍ ଲାଗୁଛେ? ଭଲ୍ ଲାଗୁଛେ କେଁ? ତୋର୍ ବାର୍ଥଡେ ଦିନେ ବାବୁ ତତେ ରେ। ଏଟା ଆଜ୍ଞା ଫିର୍ ଦହି ଫହି କାଣା କାଣା ମାନେ ରୁକୁଛନ୍, ସେ ଖାଏବେ ଯେ। ଆମ୍ ହାତ ହେନେ ଅଛେ, ହେ ଘର ଆମ୍ ଖ, ଖରାପ ହେଇଯିବା ନି ହେଲେ। ପଡୁ। ସେ ଯେ ମିସ୍ତ୍ରୀ କାମ କରବାକେ ପଡୁଛେ। ଧର୍ମି, ଇଆଡୁ ଧର୍ମି କେଁ? କେନ୍ତା ଯେ ହିଟି ହେଇଗଲା ଇ କବାଟ। ଏଟା ଲଗଉଛନ୍ ଆଜ୍ଞା ମିସ୍ତ୍ରୀ ହେଇକରି। ମେଘ ବାଦଲ ଯେ ଢାପି ଦେଲାନ, ଖରା ଯେ କେତନି କେତେ, ଲାଇନ୍ ଯେ କେତେବେଲୁ ନାଇଁନ। ଆଉ ପଙ୍ଖା ଲଗେଇ ଦେଇଛେଁ ରେ ଆମ ଇନଭେଟର ଥି। ଖୁରିକିନା ଏଇଟା ମାଜବାର ଅଛି। କେ ଜାନେ, ଇତୁ ତ ସେ ଗାଁ ସାରା ଲୋକ୍ କାଁ ହେଲା ରେ ବୋଲବେ ବୋଲ। ତାକର ଚାଲିଛେ ହ୍ୟାପି ବାର୍ଥଡେ। ଆସିଗଲାନ ଟିଫିନ୍, ସିଙ୍ଗଡ଼ା, ବିରି ବରା, ମାଲପୁଆ, କ୍ଷୀର ମୋହନ ହେଇଛେ। ଇଟା ବୋଧେ କ୍ଷୀର ମୋହନ, ହଁ। ସିଆଡ଼େ ଚେଁ ବୁଁ ହଉଛନ୍, ଯଉଁ ସନ୍ଧ୍ୟା ଟିକେ ଦେଇଦେମା, ଆର୍ ଫିର୍ ଏମାନଙ୍କର କାଣା କାଣା କରୁଛନ୍ ଯେ ଦେଖମା ଟିକେ। ଇଟା ଗୁନଗୁନର ବାର୍ଥଡେ କେକ୍। କେନା ଧରଲୁ ରେ ବାବୁ? ହଁ। ଇଟା ଫିର୍ ସଜଉଛନ୍ ତାର ଦୋସ୍ତ ମାନେ। ବଏଲେ ଇଟା କାଣା ଗା? ଫାଡ଼ି କରି ଫ୍ରିଜ୍ ନେ ଭରି ଦେମା ନାଇଁ? ଇଟା ଫାଡ଼ି କରି ଫ୍ରିଜ୍ ନେ ରଖଲେ ଯେ ରେ ବୁଆ। ବଢ଼ିଆ କେକ୍। ହେନ୍ ଭିତରୁ ଆନବ ଯେ ସେ ତଲେ। ସେଟା କେନ୍ ବାଟୁ ସେ ଆଇବା ଯେ? ଜୋରସୋର ଫୁକ, ଜଲଦି ଜଲଦି ଫୁକ, ଟାଇମ୍ ହେଲାନ ପିଲେ। କି ନ ଫୁକ ରେ ପିଲେ? ଏଇଟା ଫିର୍ ଏତ୍କି ଥଉ। ଏଇଟା କେତେ ଅଛେ, ତାଇଲେ କେନ ଫୁକି କରି ଉଲାବେ ବୋ ଏତ୍କି ରେ? ଏଇ ଟିଫିନ୍ ବାଢ଼ମା ଇହାଚିନ୍ କା। ଦେଖୁଁ ଟିକେ ସେ ଆମର୍ ବାର୍ଥଡେ ଗାର୍ଲ କେନ୍ତା ହେଇଛେ। ଦେଖା ଟିକେ, ଦେଖେ। ଉଫ୍, ଭଲ, ଭଲ। ଜ୍ୟାକେଟ୍ ନି ପିନ୍ଧୁ କେଁ ବୁଆ? ପିନ୍ଧ୍ ରେ। ବାର୍ଥଡେ ଗାର୍ଲ ହେଇଗଲା ରେଡ଼ି, ଆର୍ ଇମାନେ ଫୁକା ତ କେନ୍ତା କରି ଉଲାମୁ, କାଣା କରମୁ ବଏଲେ, ଆର୍ ଆମର୍ ନିନି ତାର୍ ମନେ ମନେ କିନି ସେ ଯେନ୍ ସଜାସନ୍ ବାବୁ ମାନକୁ ଡାକିଥିଲେ, ପର୍ଦା ଟାନି କରି ସଜେଇ ଦେସନ୍ ଯେ ଇଥର ପର୍ଦା ଫର୍ଦା କିଛି ଟନେଇ ନି କରବୁ ବଏଲା ମତେ, ବଏଲେ ମୁଇଁ ତମର୍ ହିସାବେ କର ବଏଲି। ସଜାବାର୍ ଜିନିଷ୍ ତ ବହୁତ୍ ଟେ ଥିଲା, ଲିଚୁ, ତାପରେ ସେ ଚକଚକି କାଗଜ ଏନ୍ତାଟା ମାନେ, ଆରୁ ଲେଟ୍ ହେଇଯିବା ନି, ମାନେ କେତେବେଲ୍ ତକ୍ ଫୁକା ଫୁକୁଥିଲେ ଯେ ତ କେତେବେଲ୍ ଲାଗୁଥିଲା, ଆର୍ ସଜାଲା ବେଲେ ତ ମହାନ୍ ମୁସ୍କିଲ୍ ଥଉରେ ବଏନି ମୁଇଁ। ଆରୁ ମ୍ୟୁଜିକ୍ ବଜେଇ କରିଥିଲେ ନା, ମାନେ ଗୀତ ବାଜୁଥିଲା ବେଲେ କପିରାଇଟ୍ ପଡ଼ବା ବୋଲିକରି ମୁଇଁ ଇଟା ମ୍ୟୁଟ୍ କରି ଦଉଛେଁ, ଆରୁ ଭଏସ୍ ଓଭର୍ ଦେଇ ଦଉଛେଁ। ଇଟା ରେଡ଼ି ହେଇଗଲାନ କେକ୍ କାଟବାର୍ ଲାଗି। ଆରୁ ତ ସଭେ ବି ରେଡ଼ି ହେଇଗଲେନ, ତାର୍ ଦୋସ୍ତ ମାନେ ବି, ଆର୍ ଯିଏ ଯେନ୍ତା ଭିଡ଼ିଓ ବି କରି ବସଲୁନ। ଦୁଇ ମା ଝି ପଲେଇ ଆଇଲୁ, ସେଲଫି କେ ଘିଚ୍ ମେରି ଫଟୋ। ମୋର୍ ଷ୍ଟାର୍ଟ ହେଇଗଲା ଭିଡ଼ିଓ ଆରମ୍ଭ। ଏଟା ଗ୍ରୁପରେ ଭିଡ଼ିଓ କରିଛେଁ ମୁଇଁ। ଏଟା ଫିର୍ ଆଜ୍ଞା ମୁଇଁ ନିନି ହେଲୁ ଫଟୋ। ତାର୍ ପରେ ବହୁତଟେ ଫଟୋ ହେଇଥିଲୁ ଯେ କେତେ ଫଟୋ ଏଡ୍ କରମି ବଏଲେ। ଏଟା ବାବୁ ତାର୍ ଝିଅ ମାନକର୍ ସାଙ୍ଗେ, ଫିର୍ ସମସ୍ତଙ୍କର ସାଙ୍ଗେ। ହେନ୍ତା ମାରସନ୍ କା, ଦେ, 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 ମାର ଦେ। Happy birthday to you. ସରି ସାରିଲା ପଛେ ପୂଜା ଥି। ଏଟା ଫିର୍ ଷ୍ଟାର୍ଟ ହେଇଗଲା। ତାର୍ ସାଙ୍ଗମାନେ ତାହାକେ ଗିଫ୍ଟ ଦଉଛନ୍। ତାର୍ ସାଙ୍ଗ ଭିବନ୍ଦର ତାର୍ ସାଙ୍ଗ ଜଣେ ବି ଆଇଥିଲେ, ତାର୍ ନାନୀ ବି, ଏଟା ନାନୀ, ତାର୍ ଝିଅମାନେ ସମସ୍ତେ ତାହାକେ ଦଉଛନ୍ ନା ଗିଫ୍ଟ। ସେ ତ ଯାଇଥିଲା ତାର୍ ଝିଅର୍ ସାଙ୍ଗେ ଗିଫ୍ଟ ଘିନବାର୍ ଲାଗି ଏକା ଯାଇଥିଲା, ରିଲାଏନ୍ସକେ ଯାଇଥିଲା। ଆର୍ କାଣା ଆନିଛି ଯେ ବୁଆ କିଏ ଜାନେ। ଏଛେନ୍ ଅଛେ ବାର୍ଥଡେ ସେଲିବ୍ରେସନ୍। ଏଟା ଫିର୍ ଗୀତ୍ ବଜେଇ କଲେ ଆଜ୍ଞାଙ୍କୁ ଆର୍ ଏଟା ନାଚୁଛନ୍ ଯେ ଯେନ୍ମାନେ ତ ୟୁଟ୍ୟୁବରେ କାମ୍ କରସନ୍ ସେମାନେ ଜାନିଛନ୍ ମ୍ୟୁଜିକ୍‌ଟା ଦେଲେ କପିରାଇଟ୍ ପକାସି ବୋଲିକରି, ବାକି ଲୋକମାନେ ମ୍ୟୁଟ୍ କରିଦେଇଛନ୍, ମଜା ନି ଲାଗ୍ବାର୍ ବୋଲବେ। ବାକି ନା ମ୍ୟୁଜିକ୍‌ଟା ବାଜୁଥିଲେ ଆର୍ ନଚା ଡେଗା ହଉଥିବା ବେଲେ ତ ଭଲ୍ ଲାଗ୍ସି। ବହୁତ ବେଲ୍ ତକ୍ ମାନେ ନାଚ୍ଲେ ରେ ବୁଆ, ରାତି ପୁରା ନି କହନ୍ 12 ବାଜିଗଲା। ମୋର୍ ଭଞ୍ଜା ଯେନ୍ ଆଇଥିଲା, ବଢ଼ିଆ ହେଲା ଗୁନଗୁନର୍ ବାର୍ଥଡେ ଇ ବର୍ଷ ବୋଲୁଥିଲା। କାଁ କାଁ ଗୀତ୍ ମାନକୁ ଇଟା ନାଚୁଥିଲେ ଯେ ମୋର୍ ବି ସୁର୍ ନାଇନ, ଏ ବେବି ଓ ଏ ବେବି କାଁ କାଣା ମାନେ ଯେ ବୁଆ। ଠିକ୍ ଅଛେ, ଭିଡିଓକେ ଟିକେ ଇଟା ଇଗ୍ନୋର କରବେ, ଯେନ୍ ବିନା ସାଉଣ୍ଡରେ ନଚା ଡେଗାକେ। ଠିକ୍ ଅଛେ, ଭିଡିଓକେ ଦେଖୁନ୍ ବି ଆର୍ କାଁ କର୍ମା, ବିନା ମ୍ୟୁଜିକ୍‌ରେ ନଚା ଡେଗା ହଉଛେ ଆରୁ ସବୁ। ମ୍ୟୁଜିକ୍ ବାଜୁଥିଲେ ପୁରା ମସ୍ତ ଲାଗ୍ସି। ଆର୍ ହେଟା ନି, ମୁଇଁ ଭିଡିଓ କରେଇ କଲେ ନି କେକ୍ କଟାଟା ଯେ ଏଟା ଟିକେ ଯାଏଁ ତାଏଁ କରି ହେଇଯାଇଛେ, ଫୁଲ୍ ସ୍କ୍ରିନ୍ ନି ହେଇ। ନିଜେ କରବ ବୋଇଲେ ଜାନି ହେସି। ମା ଗୋ, ଏମାନଙ୍କର ନଚା ଡେଗା ତ ଚାଲ ରେ, ଖାଇ ଚାଲ, ଖାଇ ଚାଲ ବୋଇଲେ ବି ଶୁନୁ ନି ଥାଇ। ନାଚି ସାରଲେ ଯେ ଖାଏମୁ, ନାଚି ସାରଲେ ଯେ ଖାଏମୁ ବୋଲୁଥିଲେ ଯାହା ଛୁଆ ଗଦା ହେଇଥିଲେ ଆମର୍। ଆରୁ ନିନିର୍ କଥା ତ ନି କହନ। କାଁ ଏତେ ହରବର ହଉଥିସ ଗୋ ବୋଲୁଥିବା ଇଟା। ଆରେ ଛୁଆମାନେ ନି କାର୍ ବାର୍ଥଡେ କେବେ ଅଛେ, କାଣା କରମୁ, ତାକର୍ ଚାଲିଥିସି ନ ମାଇଣ୍ଡରେ ଗୁଟେ ଜିନିଷ୍। ମୁଇଁ ଭିଡିଓ କରୁଥିଲି ଆରୁ ବିନା ମ୍ୟୁଜିକ୍‌ରେ ଏଇଟା। ସିଆଡ଼େ ନାଚୁଛନ୍, ଟିଫିନ୍ ରେଡି ହେଇଗଲା, ଫିର୍ ଯୋଉ ଦେମା ହେମାନଙ୍କୁ। ବନ୍ଦ କର ନ, ନଚା ଡେଗା ବନ୍ଦ କରି। କେକ୍ ସବୁଥି ପିସେ ପିସେ ଦେଇଦିଅ। ଥୋଉନ ରେ ହେତ୍କି ନଚା ଡେଗା, ଖାଏବ ନ ବୋଲବ। ଚାଲ ବଇନି, ଏଟା ସିଙ୍ଗଡ଼ା, ଆଲୁ ଚପ୍, ମାଲପୁଆ, କେକ୍ ଆର୍ କ୍ଷୀର୍ ମୋହନ। ଏଟା ତ ଖାଇ ବସଲେନ ସବୁ, ଆରୁ ଖାଇକରି ନି ଯାଇ ମାନେ ଛନେ ତକ୍ ଫିର୍ ନାଚିଛନ୍। ପୁରାପୁରି କହେଲି 11-12 ବଜେଇ ଦେଇଛନ୍ ନଚା ଡେଗା ଥି, ନି କହନ। କାଣା କହେବ ଛୁଆମାନଙ୍କର କଥା। ବେଲାକେ ଟିକେ ବର୍ଷା ହେଇଦେଲା, ବର୍ଷା ହେଇଦେଲେ ବି ନା ଏତେ ଗରମ ଯେ ନି କହନ, କାଣା କରବାର୍ ଜିନିଷ୍ କାଣା କରିପାରବ ଏତେ ଗରମ ଥି ଚୁଇଲ୍ ପାଖେ ବସିକରି ଯିବା ନି କହନ। ଆର୍ ଏଟା ସବୁ ଖାଇ ବସିଛନ୍। ଏଟା ମତେ ଧର ଖ ଖ ବୋଲୁଥିଲେ ନି କହନ, ଯେନ୍ତା ରକମ୍ ମାନେ କରୁଥିଲେ ଯେ ଇମାନେ। ଏଟା ଫିର୍ ଖାଇ ପିଇ ସାଇଲେ ଆର୍ ତାକର୍ ନାଚବାର୍ କେତେ ମନ୍ ଯେ ନି କହନ। ଦଲ ବଲ ଆମର୍ ପୁରା ଲାଗି ପାଟି କରି ନାଚୁଛନ୍, ଅଧା ପଲାଲେନ। ଛୁଆ ଗୁଟେ ବି ନି ନାଚି ଜାନଲେ ବି କେଡ଼େ ସଉକି ତାକର୍ ନାଚବାର୍ ଲାଗି ନି କହନ। ମେମର୍ ବୁଢ଼ା ପଲେଇ ଆଉଛନ୍। ଏଟା ଫିର୍ ନିନିର ଗିଫ୍ଟ ମାନେ ଏନେ ଥୁଆ ହେଇଛେ। କାଣା ହେଇଗଲା ସଜନୀକେ, ଇଟା ନାଚୁଥିଲେ ଏମାନେ ସବୁ ଲାଗି ପାଟି କରି ଏତେ ବେଲ୍ ତକ୍ ନି କହନ ରେ ବାଃ, କାଣା କହେମି ଏମାନଙ୍କର କଥା। ତାର୍ ପରେ ପଲେଇ ଆଇଲେ ଆମେ କଳାହାଣ୍ଡିଆ ଭେଣ୍ଡିଆ ମାନେ, ଘୁମରା ଧରି ଏମୁ ବରାତି। ଯନ ରେ ବୋଇଲେ ବି ନି ମାନୁଥାଇ ଯେ ନି କହନ। ହେ ସନ୍ଧ୍ୟା ଯେନ୍ ତ ପୁରା ଗଲେ ଫିର୍, ଆରୁ ତାକର୍ ଘରେ ଫିର୍ ଚେଞ୍ଜ କରିଦେଲେ ଆର୍ ଫିର୍ ପଲେଇ ଆଇଲେ। କାଣା କହେବ? ମେମର୍ ବୁଢ଼ାକେ ଦେଖ, ଏ ଛୋଟ୍ ବୁଢ଼ାକେ ଯେନ୍ କେନ୍ତା ଔଷଧରେ ଛୁଆ ଗୁଟେ ଜାନୁନ୍ ନି ଜାନୁନ୍, ଏନ୍ଜୟ କରୁଛନ୍ ତ ମ୍ୟୁଜିକ୍‌ର ଆରୁ। ଫିର୍ ପଲେଇ ଆଇଲେ ମାନେ ନାଗିନ୍ ମ୍ୟୁଜିକ୍‌କେ, ଇଟା ନାଗ୍ ସାପ୍ ଏଟା। ଏନେ ତ ହଁସା ହୁଁସି ତାଲି କେତେ କାଣା ଥିଲା ଇ ସାଇଡ୍‌କେ ଯେ ନି କହନ। ଆମର୍ ବାବୁ ତ ରେ ବୁଆ ନି କହନ। ଥୋଉନ ରେ ବୋଇଲେ ବି ନି ମାନୁଥାଇ। ଆର୍ ମେମର୍ ବୁଢ଼ାକେ ଯନ ମେମର୍ ବୁଢ଼ା ବୋଇଲେ ବି ଛୁଆ ଲୋକ୍ ବି କେତେ ବଢ଼ିଆ ପୁରା ଔଷଧରେ ଆଉଥିଲେ ଆର୍ ସବୁ ପଲାଲେ ଇଟା। ଆରୁ ଏମାନଙ୍କୁ ବି ଥୋଉନ ବୋଲୁଥିନି, ବନ୍ଦ କରନ ବୋଇଲି। ସଭେ ପଲାଲେ ବି ଆମର୍ ବାବୁକେ ଇଟା ଦେଖ, ଛି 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 ରେ ନନି ଛି, ଛି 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 ରେ ନନି ଛି ଥି ନାଚୁଥିଲା। ଆରେ ବାବୁକେ ହେଟା ଟାମଡ଼ି ଟୁମଡ଼ା ଦେଲେ ତାର୍ କେ ଲାଇନ୍ ଲୁନା ଲାଗ୍ବା ବୋଲୁଥିଲା, ଆର୍ ଥରେ ଥରେ ହେଟା ଘିଚି ଆନୁଥିଲା। ସେ ଛୁଆ ଲୋକ୍ ହେଲେ ବି ତାର୍ ଦେଖା ସୁଖା ଇ ଯେନ୍ତା କରୁଥିଲା, ସେ ବି ସେନ୍ତା ଘାଏ ଘାଏ କରୁଥିଲେ। ସେ କାଣା ବୁଝୁନ୍ ନି ବୁଝୁନ୍। ଭଲ୍ ଲାଗିଯାଉଛେ। ଖୁଲ୍, କାଣା ଖୁଲୁଛୁ ଯେ ଜଲ୍ଦି ଜଲ୍ଦି? ଭାତ ଖାଇବ କି ନି କରେ? ଏଟା ବଢ଼ିଆ ଗିଫ୍ଟ ରେ। ନିନିର ଫେଭରାଇଟ୍ ବି ରାଧା କୃଷ୍ଣ ଜି। ବଡ଼ା ଧମାକା। ହଁ, ଏଇଟା 600 ଟଙ୍କିଆ ଚକୋଲେଟ୍ ଡବା। ହଁ, ଆମର୍ ଟାଇମେ ନି ଆଉତେ, ନି ଖାଇ। ଏଇଟା ଗୁଟେ ଫିର୍ ଚକୋଲେଟ୍ ଡବା, ଏତ୍କି କି ଏଇଟା 600 କେଁ? ଲାଲଚ ଆହା ଲପ ଲପ।